Hello guys, good evening. ଆପଣମାନେ ଦେଖିପାରୁଛନ୍, ଇଟା ହେଲା ପାତାଳ ଗଙ୍ଗା, ବୋଡେନ୍ ନୂଆପଡ଼ା ଡିଷ୍ଟ୍ରିକ୍ଟ ପାତାଳ ଗଙ୍ଗା। ଇଟା ପାତାଲରୁ ପାଣି ବାହାରୁଛେ, ଆପଣମାନେ ଦେଖିପାରୁଛନ୍। ଇଟା ନ୍ୟାଚୁରାଲ ହିସାବରେ ଇଟାକେ ରକ୍ଷଣବେକ୍ଷଣ ହିସାବରେ ଏବେ ସୁନ୍ଦର କରି ବାଡ଼ା ଦିଆହେଇଛେ। ତାପରେ ଆପଣଙ୍କୁ ଦେଖେଇବି, ସେଟା ପାଣି ବାହାରିକି ଆସିକରି ଇନ ବାହାରୁଛେ। ଇନୁନ୍ ବାହାରି କରି ଆପଣମାନେ ଦେଖନ୍, ଇଟା ବର୍ଷ ସାରା ଏତ୍କି ପାଣି ହିଁ ବାହାରବା। ଆଉ ପାଣି ବି କେତେ ସଫା। ଆଉ ଆଗକୁ ଯେନ୍ଟା ଆପଣଙ୍କୁ ଦେଖେଇବି, ଯେତେବେଲେ ମାଘ ଆସବା, ମାଘ ବୁଡ଼, ଇଟା ଯେନ୍ ଦେଖିପାରୁଛନ୍ ପୋଖରୀ ଭଳିଆ, ଇନେ ମାଘ ବୁଡ଼ ଦେସନ୍ ଆପଣ। ଆଉ କିଛି ଲୋକ୍ ଦେଖୁଛନ୍, ଏବେ ବର୍ତ୍ତମାନ ବୁଡ଼ ପକାଇବା ଲାଗି ଆଏସନ୍, ମୁଣ୍ଡ ମୁଣ୍ଡଲା ହେଇଛନ୍ ଦେଖୁଛନ୍। ଆଉ ଏବେ ସେମାନେ ଇନେ ବୁଡ଼ ପକାଇବେ, ଇନେ ଜେଣ୍ଟସ୍ ମାନେ ବୁଡ଼ ପକାଇବେ। ଆଉ ଇ ଯେନ୍ ପାଚେରୀ ଦେଖିଛନ୍, ପାଚେରୀର ସେପଟେ ହେଲା ଲେଡ଼ିସ୍ ମାନେ ବୁଡ଼ ପକାଇବେ। ଆଉ ଯେନ୍ମାନେ ପାତାଳ ଗଙ୍ଗା ନାଇଁ ଦେଖଲାର୍, ଥରେ ବୁଲି ଆସନ୍ ଆରୁ ମା ପାତାଳ ଗଙ୍ଗାଙ୍କର ଆଶୀର୍ବାଦ ଗ୍ରହଣ କରନ୍। ଠିକ୍ ଅଛେ।